ହାଏ, ହେଲୋ, ନମସ୍କାର। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଦେଖୁନ୍, ଇନ ମୁଇଁ ସଣ୍ଡେ ସ୍ପେଶାଲ୍ କାଣା ବନଉଛେଁ। ତ ଆଜି ଗୁଟେ ସ୍ପେଶାଲ୍ ଗେଷ୍ଟ ଆମ ଘରକେ ଆସବେ, ସେ ଲାଗି ମୁଇଁ ଏତ୍କି ପନିପରିବା କଟା ବଛା କରୁଛେଁ ଆର୍ କାଣା କାଣା ଆଇଟମ୍ ବନଉଛେଁ। ଆର୍ ସେ ସ୍ପେଶାଲ୍ ଗେଷ୍ଟଟା କିଏ, ଆପଣମାନେ ଭିଡ଼ିଓ ଦେଖିଲା ପରେ ଜାଣିପାରବେ। ତ ଇନ ମୁଇଁ କଟା ବଛା ଆଜି ଷ୍ଟାର୍ଟ କରିଦେଲି। ଆଉ ଆମର ଏଠି ତ କ୍ଲାଇମେଟ୍ ଚେଞ୍ଜ ହେଇଗଲା, ଟିକେ ଥଣ୍ଡା ଥଣ୍ଡା ପଡ଼ଲା ନା, ସେ ଲାଗି ମୋକେ ଟିକେ ଥଣ୍ଡା ହେଇଯାଇଛେ। ତ ଇନ ମସରୁମ୍ ନେଇଛେଁ, ଦେଖୁନ୍, ମସରୁମ୍ ନେଇ କାଟବାର୍ ତା ସଫା କରିଦେଇଛେଁ। ଆଉ ଇନ ଭେଜ୍ ମାନେ କାଣା ପନିପରିବା ଟିକେ କାଟି ଦେଇଛେଁ, ବିନ୍ସ, କୋବି, ଆଉରି ଡାଲ୍ ଟିକେ କାଟିଛେଁ। ଡାଲ୍ ଟିକେ ଟିକେ ସେମି, ଗୋଟେ ଗୋଟେ ସେମି ପକେଇ ଦେଇଛେଁ। ଆଉ ଇନ ଚିପ୍ସ କରବାର୍ କାଜେ କର୍ଲା, ପଟଲ୍, କୋବି ନେଇଛେଁ ଚିପ୍ସ କରବି ବୋଲିକିନା। ତାପରେ ଇନ ମୁଇଁ ନେଇଛେଁ ମଟନ୍। ମଟନ୍କେ ମ୍ୟାରିନେଟ୍ କରିକିନା ରଖିଦେଇଛେଁ। ମ୍ୟାରିନେଟ୍ କରିକିନା ମଟନ୍ ହଉ କି ଚିକେନ୍ ହଉ, ରାନ୍ଧଲେ ବହୁତ ଟେଷ୍ଟ ଲାଗ୍ସି। ତ ମୁଇଁ ଇନ ଯାହା କଟାକୁଟି କରିକିନା ରଖ୍ଲି, ଆଉ ଟିକେ ଭୋକ୍ ଲାଗୁଥିଲା, ତ ଫାଷ୍ଟ ନେ ଭାବଲି ଟିଫିନ୍ କରିଦେସି, ତାପରେ ମସ୍ତ ରୋଷେଇ କରବି ବୋଲିକିନା। ତାପରେ ମୁଇଁ ଇନ ଟିଫିନ୍ କରବାକେ ରୁଟି ଆରି ଭଜା ନେଇଛେଁ, କୁନ୍ଦ୍ରୁ ଆଲୁ ଭଜା। ତାପରେ ହେନ ଭାତ୍ ଶାଗ୍ ମୋର୍ ହେଇଗଲା, ତାର୍ ଭିତରେ ରାନ୍ଧି ବୁଟି ଦେଲି ମୁଇଁ। ବହୁତ ଟାଇମ୍ ନେଇ ଲାଗି ରାନ୍ଧବା କାଜେ, ବାକି ରାନ୍ଧି ରୁନ୍ଧା ଦେଲି। ଆଉ ସବୁ ରେସିପି ଆପଣମାନ ସାଙ୍ଗେ ମୁଇଁ ସେୟାର୍ ନେଇ କରବାର୍, ସବୁ ନେଇ ଦେଖାବାର୍, ଯାହା ଯେତ୍କି ମେନ୍ ଆଇଟମ୍ଟା ଆପଣମାନକେ ଦେଖେଇ ଦଉଛେଁ। ତ ଇନ ମୁଇଁ ଯେନ୍ ମ୍ୟାରିନେଟ୍ କରିକିନା ମଟନ୍ ରଖିଥିଲି, ସେଟାକେ ପ୍ରେସର୍ କୁକର୍ରେ ନଉଛେଁ। ପ୍ରେସର୍ କୁକର୍ ମୁଇଁ ଡାଲି ରାନ୍ଧିଥିଲି, ସେ ଲାଗି ଡାଲି ଡୁଲା ଟିକେ ଲାଗିଛେ। ଆଉ ଇନ ଦେଖୁନ୍, ପିଆଜ୍ ପୁଜି କାଟିଛେଁ, ଭାତ୍ ଭୁତା ଗାଲିଛେଁ, ଟିକେ ଇଟା ଅବସ୍ଥା ହେଇଯାଇଛେ, ସଫାସୁଫି ନାଇଁ କରବାର୍। ଆଉ ଜଣେ କରବାକେ ଟିକେ ଟାଇମ୍ ଲାଗ୍ସି, ସଫାସୁଫି କେତେ କରୁଥିବ, ଇଟା କରୁଥିବ। ତ ମୁଇଁ ରୋଷେଇ ସର୍ଲା ପରେ ସଫାସୁଫି କରବି ବୋଲି ଭାବଲି। ତ ଇନ ମୁଇଁ ପ୍ରେସର୍ କୁକର୍କେ ବସେଇ ଦଉଛେଁ। ଗୋଟେ ଆଡ଼େ ଛତୁ ବସେଇଥିଲି, ଖାଲି ମଟନ୍ ବାକି ଥିଲା, ଚିପ୍ସ ବାକି ଥିଲା, ବାକି ସବୁ ହେଇଯାଇଥିଲା ନା। ତ ପ୍ରେସର୍ କୁକର୍ରେ, ସରି, ଗ୍ୟାସ୍ରେ ବସେଇଦେଲି ମଟନ୍କେ। ଆଉ ଇନ ପିଆଜ୍ କାଟିଥିଲି, ଆଉ ପିଆଜ୍ଟା ବହୁତ, ଇଟା ପିଆଜ୍ କାଟ୍ଲା ବେଲକେ ବହୁତ ରାଗ ଆସୁଥିଲା, ଆଖିରୁ ଲୁହ ବହୁଥିଲା। ତ ଦେଖୁନ୍, ମୁଇଁ ଇନ ମସଲା ବି ରେଡ଼ି କରିଦେଇଛେଁ, ଅଦା ରସୁଣ ପେଷ୍ଟ ଆଉରି ଗୋଟା ମସଲାକେ ଗ୍ରାଇଣ୍ଡିଙ୍ଗ କରିକିନା ନେଇଛେଁ। ଆଉ ଇଟାକେ ପିଆଜ୍କେ ଆଉ ଟିକେ ଟିକେ ଚୁନା ଚୁନା କରି ମୁଇଁ ଲାଷ୍ଟରେ କାଟି ଦେଇଥିଲି। ତ ଇନ ଦେଖୁନ୍, ଗ୍ୟାସ୍ରେ କଢ଼େଇ ବସେଇ ଦେଇଛେଁ। ଆଉ ଆପଣମାନେ ଭାବୁଥିବେ କିଏ ସ୍ପେଶାଲ୍ ଗେଷ୍ଟ କାଣା ବୋଲିକିନା। ଆଉଥିଲେ, ପ୍ରାୟ ବହୁତ ଆଉଥିଲେ, ହେଲେ ଲଞ୍ଚ ନେଇ କରୁଥି, ଲଞ୍ଚ କି ଡିନର୍ ନେଇ କରିପାରୁଥି, ସମୟ ବହୁତ କମ୍ ଥିଲା। ତ ହରବରୀରେ ଆଉଥିଲେ କି ମେଡ଼ିକାଲ କେସ୍ରେ ଆସିଥିଲେ, କାଣା ଗୋଟେ ଏନ୍ତା ପ୍ରୋବ୍ଲେମ୍ରେ ଆଉଥିଲେ। ତ ବହୁତ ଦିନରୁ ନେଇ କରୁଥି ଲଞ୍ଚ, ଆଉ ବହୁତ ଇଟା ଥିଲା। ତ ମୁଇଁ ନିକେ ଭାବଲି ଆଜି ଟିକେ ସ୍ପେଶାଲ୍ ରାନ୍ଧି ଦେସି ବୋଲିକିନା, ଆଉ ସେଥିର୍ ଲାଗି ମୁଇଁ ଇଟା ସ୍ପେଶାଲ୍ ଲାଗି ରେଡ଼ି କରୁଛେଁ। ଆଉ ସଣ୍ଡେ ବେଲେ ଭାବୁଛନ୍ ତ କେତେ କାମ୍ ଧାମ୍ ଇଆଡ଼େ ସିଆଡ଼େ ହେଇକିନା ରୋଷେଇ କରବାଟା ଟିକେ ମୋକେ କଷ୍ଟ ହଉଥିଲା, ବାକି ଏତେ ବି କଷ୍ଟ ନାଇଁ ହଉଥି। ତ ଦେଖୁନ୍, ତାର୍ ଭିତରେ ମୋର୍ ତେଲ୍ ବି ଗରମ୍ ହେଇଗଲା। ତାପରେ ମୁଇଁ ଇନ ଖଡ଼ା ମସଲା ପକେଇ ଦେଇଛେଁ। ଆଉ ଖଡ଼ା ମସଲା ପକେଇ ଦେଲା ପରେ ନିକେ ମୁଇଁ ଇଟା ସୋର୍ଷ ତେଲ୍ ନେଇଛେଁ। ଆଉ ଖଡ଼ା ମସଲାରେ କାଣା କାଣା ଥିଲା ଇଟା, ଡାଲଚିନି ଫାଲଚିନି କାଣା କାଣା ଥିଲା। ଖଡ଼ା ମସଲା ଟିକେ ଆର୍ ଟିକେ ଗରମ୍ ହେବାକେ, ରେଡ଼୍ ହେବାକେ ମୁଇଁ ଦେବି। ତାପରେ ପିଆଜ୍କେ ଯେନ୍ କାଟିଥିଲି ଚୁନା ଚୁନା କରି, ଆଉ ଟିକେ ଟିକେ ଚୁନା ଚୁନା କରି କାଟିଥିଲି, ତ ସେ ପିଆଜ୍କେ ମୁଇଁ ଢାଲି ଦେବି। ତ ଇନ ମୁଇଁ ଆପଣମାନକେ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଦେଖୁନ୍। ଆଉ ଭିଡ଼ିଓଟା ଭଲ୍ ଲାଗୁଛେ ବେଲେ ଲାଇକ୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆସୁନ୍, ଭିଡ଼ିଓଟା ଏନ୍ଜୟ କରୁନ୍। ଦେଖନ୍, ମୁଇଁ ଇନ ମସଲାଟା କଷି ଦଉଛେଁ। ଆଉ ମସଲା ମଟନ୍‌ରେ କାଣା କାଣା ଦେବା କଥା ଆପଣମାନେ ଦେଖିପାରୁଥିବେ। ଆଉ ମୁଇଁ ଇଟା ଢାବା ଷ୍ଟାଇଲ୍‌ର ମଟନ୍ ବନଉଛେଁ। ଆଉ ଦେଖନ୍, ପାଣି ଦେଇ ଦେଇକିନା, ଗରମ ପାଣି ଦେଇ ଦେଇକିନା କଷବେ। ଆଉ ଇଟା ମୁଇଁ ଗରମ ପାଣି ଦେଇ ଦେଇକିନା କଷୁଛେଁ। ଆଉ ଚିକେନ୍ ହଉ କି ମଟନ୍ ହଉ, ଯେତେ କଷବ ଟେଷ୍ଟ ହେତ୍କି ବଢ଼ିଆ ଲାଗ୍ସି। ଆଉ ମୋକେ ସବୁ ଲୋକ୍ କହେସନ୍ ଯେ ଭଲ୍ ରାନ୍ଧସି ବୋଲିକିନା। ତ ଟ୍ରାଏ କରୁଛେଁ ଆଜି ବେଷ୍ଟ ରାନ୍ଧବାକେ, ଭଲ୍ ତ ନାଇଁ, ବେଷ୍ଟ ରାନ୍ଧବାକେ ଟ୍ରାଏ କରୁଛେଁ। ଆଉ ଏଟା ମୁଇଁ ମଟନ୍‌କେ ପାଣି ଦେଇ ଦେଇ କଷୁଛେଁ। ତ ମୁଇଁ ଇନ ଲୁଣ ଟିକେ ପକେଇଦେଲି। ମଟନ୍‌ରେ ଟିକେ ଲୁଣ ଦେଇଥିଲି ନା, ଯେନ୍ନ ମ୍ୟାରିନେଟ୍ କରିଥିଲି, ସେନ ଲୁଣ ଟିକେ ଦେଇଥିଲି। ଆଉ ପିଆଜକେ ରେଡ଼୍ କରବାକେ ଟିକେ ଲୁଣ ଦେଇଥିଲି, ସେ ଲାଗି ମାପି ଜୁପିକିନା ମୁଇଁ ଲୁଣ ଦେଇଛେଁ। ଦେଖିପାରୁଥିବେ, ମଟନ୍ ଯେନ୍ତା କଷିଛେଁ ଯେ ତାର୍ ଅଏଲ୍ ଛାଡ଼ି ଆସ୍ଲାନ ଉପରକେ। ମାନେ ଭଲ୍ କିନା କଷା ହେଇଛେ, ତାର୍ ମାନେ ଜାନିପାରବ ଯେ ଭଲ୍ କିନା କଷା ହେଇଛେ। ତ ଏନ ଯେନ୍ ସିଝେଇକିନା ରଖିଥିଲି ମଟନ୍, ସେଟାକେ ଢାଲିଦେଲି ଆଉ ଟିକେ ଘାଣ୍ଟି ଦେଲି। ଘାଣ୍ଟି ଘୁଣ୍ଟା ଦେଇକିନା ପ୍ରାୟତଃ ଏଇଟା ଟିକେ 10-15 ମିନିଟ୍, 15 ମିନିଟ୍, 20 ମିନିଟ୍ ପାଖାପାଖି ଲାଗିଗଲା ମୁଇଁ ଏଇଟା ରାନ୍ଧବାକେ। ରାନ୍ଧବାକେ ବେଲେ ଏଇ ମଟନ୍ ଢାଲି ଦେଇକିନା ଟିକେ କଷାକୁଷି କରବା କାଜେ ଟିକେ ମଟନ୍‌ରେ ଟିକେ ପାଣି ରହିଗଲା, ପାଣିଆ ପାଣିଆ ହେଇଯାଇଥିଲା, ସେ ଲାଗି ଟିକେ ଟାଇମ୍ ଲାଗଲା ମକେ। ଆପଣମାନେ, ଗୋଟେ ଗ୍ଲାସ୍ ପାଣି ଦେଇଥିଲି ମୁଇଁ ମଟନ୍‌ରେ, ତ ଟିକେ ଟାଇମ୍ ଲାଗଲା। ତ ମୁଇଁ ଇନ ଭାବଲି ଟିକେ ମିଟ୍ ମସଲା ଟିକେ ପକେଇ ଦେସି ବୋଲିକିନା, ଆଉ ଇନ ମୁଇଁ ମିଟ୍ ମସଲା ଟିକେ ପକେଇ ଦେଇଥିଲି। ମଟନ୍‌ଟା ଦେଖିପାରୁଥିବେ କେତେ ବଢ଼ିଆ ଅଛେ, ତାର୍ ଟେକ୍ସଚର୍ କେତେ ବଢ଼ିଆ ଲାଗୁଛେ, ଗ୍ରେଭି କେତେ ବଢ଼ିଆ ହେଇଛେ। ମିଟ୍ ମସଲା ଦେଲା ପରେ ଟିକେ ଘାଟି ଦେଲି। ଆଉ ଲାଷ୍ଟରେ ଦେଖୁନ୍ ମଟନ୍‌ର ଲୁକ୍। ଇନ ମୁଇଁ ଧନିଆ ପତ୍ର ବି ପକେଇ ଦେଇଥିଲି, ଆଉ ଏଇଟା ମୁଇଁ ଗ୍ୟାସ୍ ବନ୍ଦ କରିଦେଇଥିଲି ନା। ଆଉ ଟେଷ୍ଟ ପୁରା ଆମେଜିଂ ଟେଷ୍ଟ ଥିଲା, ବହୁତ ବଢ଼ିଆ ଲାଗୁଥିଲା। ଆସନ୍, ମୁଇଁ କାଣା କାଣା ରାନ୍ଧିଛେ ଆପଣମାନକେ ଦେଖେଇ ଦଉଛେଁ। ଡାଲି, ଛତୁ, ଜଣେ ଖାଇବେ ଛତୁ, ହେଲାଗି ଟିକେ ରାନ୍ଧିଛେଁ। ଇନ କାଣା ଗୋଟେ ଅଛେ ଯେ ଖୁଲି ଖୁଲା ନାଇଁ ହେବା, ତ ଛାଡ଼, ସେଟା ପରେ ଦେଖମା। ଇନ ଅଛେ ଭଜା ଆଇଟମ୍, ବିନ୍ସ, ଗାଜର, କାଣା କାଣା ଭଜା କରିଥିଲି, କୁବି। ତିନ ଥିଲା ଡାଲ୍। ଇନ ମୁଇଁ ଉଷନା ଭାତ ରାନ୍ଧିଥିଲି। ଇନ ଚିପ୍ସ ଲାଗି କାଟି ଗୋଟେ ରଖିଛେଁ। ତ ସ୍ପେଶାଲ୍ ପର୍ସନ୍ କିଏ, ମୁଇଁ ଆପଣମାନକେ କହୁଛେଁ। ସ୍ପେଶାଲ୍ ପର୍ସନ୍ ହଉଛେ ମୋର୍ ବାପା ଆର୍ ମୋର୍ ମା ଆସିଥିଲେ ଲଞ୍ଚରେ, ସେ ଲାଗି ମୁଇଁ ଏତ୍କି କିଛି ଭେରାଇଟି ରାନ୍ଧିଛେଁ। ତ ଦେଖୁନ୍, ମଟନ୍, ଚିପ୍ସ, ଡାଲି, ଡାଲ୍ ଆଉ ପାମ୍ପଡ଼ ଆଉ ଭଜା। ଭିଡ଼ିଓଟା ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।